ଗାଇସ୍, ବାହାରି ବୁହୁରା କିନା ହେଇଯାଇଥିନୁ ତ ମସ୍ତ ରେଡି। ଆଉ ଆସଲା ବେଲକେ ଆମେ ଅଟକି ପକାନୁ ଆମର ଖେତ୍ ସାମନାରେ, କାନ୍ଥିର୍ ଲାଗି ବଏଲେ ତ ଭାଇଟେ ଯେନ୍ତା କି ଆମେ ମାନେ ରନିଂ କରି ଯାଏସୁଁ ନା, ରନିଂ କରି ଗଲେ ବୁଟ୍‌ଟା ଯେନ୍ତା କି ରଖିଦେସି ଆମର ଖେତ୍‌ରେ। ଇହାଁଟା ଦେଖିନି। ହାତୀ, ହାତୀ। ହଁ, ଦେଖ, ପାଉଡର ମାଖ ବଲେ ଭଲ୍ ଲାଗ୍‌ବା। ଆରେ, ପେଣ୍ଟ ହେଲେ ବି ଏଟା ଖତରନାକ, କେନ୍ତା ଖୁଜା ବାଜୁଛି ଧରେ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ତମେ ତ ଯେନ୍ତା କି ବ୍ଲଗ୍ ମାନେ ଦେଖି ପାରଲନ, ତ ଯେନ୍ ବ୍ଲଗ୍‌ଟା ଆଜ୍ କରିଥିନୁ, ସେ ବ୍ଲଗ୍‌ଟା ହେଲା ବର୍ବାଦି। କାଏଁଥିଲେ ବୋଇଲେ ଯେନ୍ଟା ଆମେ ରେସ୍କ୍ୟୁ କରମୁ ଭାବୁଥିନୁ, ସେଟା ଟୋଟାଲି କାମ୍ ନି ଦେଲା, ଯେନ୍ଟା କି ମୁଇଁ ତମକୁ ବ୍ଲଗ୍‌ରେ କହିଥିନୁ। ଆଣ୍ଡ ସେଟା ଛାଡ଼, ତ ଗାଇସ୍, ଯେନ୍ ଦିନ ଆମେ ସେ ଅଣ୍ଡାଟା ଦେଇଥିନୁ, ସେଦିନ ହେଲା ଲଗାତାର 3 ଦିନ କଣ୍ଟିନ୍ୟୁ ବର୍ଷା ନ ହଉଥିଲା। ଆଉ ଆଜି ଯେନ୍ତା କି ଫାଇନାଲି ବର୍ଷାଟା ନାଇଁ କର୍ବା, ତ କାଲି ଯେନ୍ତା କି ସକାଲୁ ଉଠିଲେ ବୁଡ଼େଲେ ସବୁବେଲେ ଖାଲି ବର୍ଷା ବର୍ଷା, ମନ ଗଲେ ଆସିଥାଏ ବାଦଲ, ମନ ଗଲେ ବର୍ଷା ବର୍ଷି ଦଉଥାଏ। ତ ଆଜି ନାଇଁ ବର୍ଷା ନାଇଁ ବର୍ଷିବା, ତ ଆଜି ଯେନ୍ତା କି ଖରା କରୁଛେ, ଆଉ ସେଥିର୍ଲାଗି ଖରା କରୁଛେ। ତ ଗାଇସ୍, ମୁଇଁ ଯେନ୍ତା କି ବହୁତ ଦିନ ହେଲା ଗଛ୍ ମାନେ ନି ଜଗାବାର ବୋଲେଥିଲି, ସର୍ଷେ ଗଛ୍ କେନ୍ତା କି ବୋଲେ ତମେ ଜାନଛ କି କୁଆଁରେ ଯେନ୍ତା କି ଆମର ଖେତ୍‌ରେ ଅଛେ ଲେମ୍ବୁ ଗଛ୍, ଆଉ ଘରେ ଗୁଟେ କଦଲୀ ଗଛ୍ ଆନିଥିଲି, ତ ସେଟା ବି ନି ଜଗାବାର ଥିଲି। ତ ସେଟା ଦେଖିନା ସେ କଦଲୀ ଗଛ୍ ଏଟା ଯେନ୍ତା କି ତ ପାକି ଯାଇଛେ, ଦେଖେଇ ଦଉଛେଁ। ତ ଇଟା ଦେଖ, କଦଲୀ ଗଛ୍ ଆନିକିନା ରଖିଛେଁ, ବହୁତ ଦିନ ହେଲା ଜଗାମି ଜଗାମି ବୋଲଛେ, ନି ଜଗାବାର। ତ ଦେଖ, ପତର୍ ପାଲି ସାରିଲାନ। ତ ଇଟାକେ ଅଛି ଏବେ ନେମି ଆର୍ ଖେତ୍‌ରେ ଜଗାମି ବୋଲି ଭାବୁଛେଁ। ଆଉ ଗୁଟେ ଗଛ୍ ଯେନ୍ତା କି ଅଛି ଆମର ଖେତ୍‌ରେ ନ ଅଛେ, ତ ଯେନ୍ତା କି ସେଟା ହେ ଆମର ଖେତ୍‌ରେ ନ ଅଛେ ସେଟା ଲେମ୍ବୁ ଗଛ୍, ତ ସେଟାକେ ଏବେ ଯୋଉ ଜଗେଇ ଦେମା ବୋଲି ଭାବୁଛେଁ, କାଏଁଥିଲେ ଜଗାମି ଜଗାମି ବୋଲେ ଜଗେଇ ନି ହେବାର୍। ତ ଏବେ କିଛି କାମ୍ ନାଇନ, ଫୁରସତ୍, ତ ଯାଏସିଁ ଆଉ ପହିଲା ଜଗେଇ ଦେଇକିନା ପଲେଇ ଆସି। ଘରରୁ ମୁଇଁ ତ ଖେତ୍‌କେ ପଲେଇ ଆସିନ, କାଏଁଥିଲେ ବୋଇଲେ ଗଛ୍‌ଟା ଯେହେତୁ ଜଗାବାର ଅଛି, ତ ସେ ଗଛ୍‌ଟା ମୁଇଁ ଯେନ୍ତା କି ଭରିକିନା ଅଲରେଡ଼ି ରଖି ସାରିଲିନ, ସେ ଗଛ୍‌କେ ମୁଇଁ ତମକୁ ଯେନ୍ତା କି ଦେଖେଇ ଦଉଛେଁ। ତ ଇଟା ଦେଖିନ ସେ ଗଛ୍ ଯେନ୍ଟା କି ମାନେ ଜଗାମି ଏବେ, ଯେଟା ଲେମ୍ବୁ ଗଛ୍ ଆଣ୍ଡ ତାର ସାଙ୍ଗେ କଟର ବି ଆସିନି, କାଏଁଥିଲେ ବୋଇଲେ କଟର ମାନେ ଇଟା ଗଛ୍ ମାନେ ସାଫ୍ କରା ଅଛି, କାଏଁଥିଲେ ବୋଇଲେ ଦେଖିନ ମକଡ଼ି ଜାଲ ନି ଲାଗିଛେ, ଦେଖିନ ଇଟା। ମକରା ଜାଲ ଲାଗିଛେ, ଇଟା ଲାଗିଛେ, ଇଟା ମାନେ ଟିକେ ଟିକେ କାଟଲେ ନା, କାଟନି ବୋଇଲେ ନି, ଇନ୍ତା ଠାନେ, ଇନ୍ତା ଯେନ୍ ଡେହିଁ ଅଛେ, ଇନ୍ତା ଠାନେ ଇଟା ପିଞ୍ଚଲା ବା ଇନ୍ତା ଠାନେ। ଏନେ ମାନେ ଆର୍ ଟିକେ ଡେହିଁ ବାହାରିବା ଇଟା, ନାହେଲେ ଏନ୍ତା ବୁଟା ନି ହୁଏ। ତ ସେଥିର୍ଲାଗି ଇଟାକେ ଏବେ କାଟବାକେ ପଡ଼ବା। ତ ଇଟାକେ ମୁଇଁ କାଟିଦେସି, ଇଟା ଗୋଟେ ଲକର ହଟାସି। ଫାଇନାଲି ଯେନ୍ତା ଗଛଟା କାଟିଦେନି ନ ଡେହିଁ ମାନେ, କାଏଁଥିଲେ ବୋଇଲେ ପତରଟା ଟିକେ ଜଗା ମାନେ ନା, ତ ଗଛଟା କିଛି ଏନ୍ତା ହେଇଛେ ଦେଖିନ, ପୁରା ପୁରି ଡ୍ୟାମେଜ୍, ତ କଲା କଡ଼ା ପଡ଼ିଗଲା। କାଏଁଥିଲେ ବହୁତ ଦିନ ହେଲାନ ନି ଜଗାବାର, 15 ଦିନ ହେଇଗଲାନ ଆନବାର, ଲେକିନ୍ ଜଗା ମାନେ ଇଟା ତ କହନି ନ, ଇଟା ତ 1.5 ମାସରୁ 2 ମାସ ହେଇଗଲାନ ପୁରା ଜଗାବାର ନି। ଯେନ୍ତା କି ସେ ଗଛ୍ ମାନେ ଜଗେଇଥିଲି କଦଲୀ ଗଛ୍, ହେନ୍ତା ପୁରା ଇଟା ହେତେ ଦିନ ଇଟା ପଡ଼ିଛେ। ସୋ ଗାଇସ୍, ଦେଖ, କଦଲୀ ଗଛ୍ ଫାଇନାଲି ଜଗାବାର ହେଇଗଲା କମ୍ପ୍ଲିଟ୍। ତ ଏଟା ଦେଖିନ କଦଲୀ ଗଛ୍ ଆଣ୍ଡ ମୁଇଁ ଲେମ୍ବୁ ଗଛ୍ ଟାଣି କାଏଁଥିଲେ ବୋଇଲେ ତ ଦେଖୁନ୍, ଦେଖି ଦଉଛେଁ। ତ ଇନୁ ଦେଖିନ ଲେମ୍ବୁ ଗଛ୍ ନି ଜଗଲେ, କାଏଁଥିଲେ ବୋଇଲେ ଇଆଡ଼େ ପୁରା ଭନା ହେଇଯାଇଛେ ନା, ତ ଡେଙ୍ଗରୁ ଦେଖେଇ ଦଉଛେଁ। ତ ଇନ ଆଡ଼େ ଭନା ହେଇଯାଇଛେ, ତ ଇଟା ଯେନ୍ତା ଜୁତମି ତାଏଲ୍, ରୋଟାଭେଟର ମାରମି ତାଏଲ୍, ଏ ବାରକେ ଯେନ୍ ଦିନ ରୋଟାଭେଟର ମାରମି, ତ ଇଟା ରୋଟାଭେଟର ମାରମି, ତାପରେ ଯେ ଜଗାମି, ନାହେଲେ ଜଗେଇ ଦଉଛେଁ। ତ ଭନା କେନ୍ତା ହେଇଛେ ବର୍ଷା ଲାଗି। ତ ଦେଖ, ଲେମ୍ବୁ ଗଛ୍ ଟା ଏନେ ରହେଲା, ନି ଜଗାବାର ତାଏଲ୍। ତ ଇଟା ଜୁତଲେ ଯେ ହେଟା କାଏଁଥିଲେ ବୋଇଲେ କଦଲୀ ଗଛ୍, କଦଲୀ ଗଛ୍ କିଛି ନୁହେଁ, ଲେମ୍ବୁ ଗଛ୍ ଯେନ୍ତା କେନ୍ତା ବଡ଼ ଗଛ୍ ଭଲିଆ ରହେବା, କଦଲୀ ଗଛ୍ ତ କେତେ ଦିନ ପରେ ଏଟା ହେନ୍ତା ବି ହେଇଯିବା, ଘୁଚେଇ ବି ହେବା, ଲେକିନ୍ ଇ ଗଛ୍ କେ ଘୁଚେଇ ନି ହୁଏ। ତ ସେଥିର୍ଲାଗି ଏଟା ଜୁତଲେ ଯେ ତାପରେ ଯେ ଜଗାମି। ଏ ଆସଲାନ ସନ୍ଧ୍ୟା, ଆଉ ଏବେ ଯେନ୍ତା କି ମାନେ ଆଜି ଯେନ୍ତା କି ତ ଅଛେ ଯେନ୍ତା କି ଆମର ଯାତ୍ରା, ଆମର ଯାତ୍ରା ବୋଇଲେ ଚଲେ। ତ ଆମେ ଯେନ୍ ଘରେ ପୂଜା କରସୁଁ, ଯେନ୍ ଦେବତାଟା ପୂଜା କରସୁଁ, ତ ଆଜି ହଉଛେ ସେ ଯାତ୍ରା, ତ କେଉଟିପାଲିରେ ହଉଛେ। ଆଣ୍ଡ ସେନୁ ଉନିଆଡ଼େ ବି ହଉଛେ, ତ ଦେଖି ଯିବା ଲାଗି ଆମେ ହେଇଗଲୁ ନା ବାହାରି ବାଲେ ମସ୍ତ ରେଡ଼ି। ତ ମୁଇଁ ବାହାରି ପୁରା ସାର୍ ସାଙ୍ଗେ ଗଲା ବେଲକେ ମୁଇଁ ତମକୁ ଦେଖାମି। ପର୍ସନାଲି ଇଟା ବାହାରି ଯାଇଛନ୍ ଭାଇ ମାନେ, ଇଆଡ଼େ ଦେଖିପାରୁଥିବେ। ତ ଗାଇସ୍, ଫାଇନାଲି ଯେନ୍ତା କି ବାହାରି ସାରିଲୁ, ତ ଏବେ ଯିବାର ଅଛି ଯାତ୍ରା ଦେଖି। ମାଇକୋଡ଼ୁ। ହଁ, ମାଇକୋଡ଼ୁ କହୁଥିଲା, ସେନେ କହିବୁ ଆର୍। ମାଇକୋଡ଼ୁରେ ନି ବୋ, ମାଇକୋଡ଼ୁରେ ଖେର ଖେର ବାଲା ସାଉଣ୍ଡ ହେଲେ ହେବା। ଏଇଟା ବାହାରି ତିନିଟା ବନ୍ଦା, ତ ମୁଇଁ ତମକୁ ଦେଖେଇ ଦଉଛେଁ। ଆ ଦେଖି ନିଅ। ଇଟା ଗୋଟେ ବନ୍ଦା, ଇଟା ବନ୍ଦା। ତ ଆମେ ଯାଇ ଗଲେ ପାଇଲଟ କେ ସାଙ୍ଗେ ନେବୁ। ଆମେ ଦି ଗୋଟେ, ଏଇଟା ତାମାନେ ଧରବା, ଆମେ ଯାସୁ। ତ ଧର, ଧର। ଇଆଡ଼େ ଦେଖିପାରୁଥିବେ ଭାଇ, ଇଟା ଲାଜେ ଲାଜେ ହଉଛନ୍ ଟିକେ। କ୍ୟାମେରା ଲାଗି। ଗେଟଅପ୍ କେନ୍ତା ଅଛି ଟିକେ କମେଣ୍ଟ କର। ଖାଲି ଯାତ୍ରା ଦେଖି କାହିଁ ନାଇଁ ସେ। ଇଆଡ଼େ ଲୋକମାନେ ଯାଉଛନ୍। ଗାଇସ୍, ବାହାରି ବୁହୁରା କିନା ହେଇଯାଇଥିନୁ ତ ମସ୍ତ ରେଡ଼ି। ଆଉ ଆସଲା ବେଲକେ ଆମେ ଅଟକି ପକାନୁ ଆମର ଖେତ୍ ସାମନାରେ, କାନ୍ଥିର୍ ଲାଗି ବଏଲେ ତ ଭାଇଟେ ଯେନ୍ତା କି ଆମେ ମାନେ ରନିଂ କରି ଯାଏସୁଁ ନା, ରନିଂ କରି ଗଲେ ବୁଟ୍‌ଟା ଯେନ୍ତା କି ରଖିଦେସି ଆମର ଖେତ୍‌ରେ। ସେଥିର୍ଲାଗି ବୋଇଲେ ରାତି 2 ବଜେନୁ ବୁଟ୍ ମାଡ଼ିକରା ବୋଇଲେ ତବଡ଼କ ତବଡ଼କ କରସି ଗାଁ ଭିତରେ। ତ ସେଥିର୍ଲାଗି ଭାଇଟା ଯେନ୍ତା କି ନା ଇନେ ରଖିଦେସି, ଚପଲ ମାଡ଼ିକିନା ଆସି, ଇନେ ତାପରେ ବୁଟ୍ ପିନ୍ଧସି ଆଉ ତାପରେ ଯାଏସି। ମୁଇଁ ତ ବୁଟ୍ ନି ପିନ୍ଧେ, ଚପଲ ପିନ୍ଧସି, କାଏଁ ବୋଇଲେ ବୁଟ୍ ପିନ୍ଧଲେ ଟିକେ ଏତେ ଖାସ୍ ନି ଲାଗେ। ତ ଏଟା ଭାଇମାନେ କିନା ଆସିବ, ଏନେ ଅଟକିଛୁ, ଆସେ ଯାଇଛେ, ହା ଦେଖ, ସେନେ ବୁଟ୍ ପିନ୍ଧିଛେ, ଦେଖ ଟିକେ ଟିକେ ଦିଶୁଛେ, ହଁ ଦେଖ। ହଁ ଦେଖ। ସୋ ଗାଇସ୍, ତ ବାହାରିମା ଆମେ, ତାପରେ କିନ୍ଦ୍ରି କରି ଯିମା, କେନ୍ ଜାଗାକେ ଯିମା, ସେଟା ବ୍ଲଗ୍ ଏନ୍ ବନି ରହିଥ ବୋଇଲେ ସବୁ ମୁଇଁ ଦେଖାମି ଆଗକେ, ଖାଲି ବ୍ଲଗ୍ ଏନ୍ ବନି ରହିଥ। ସୋ ଗାଇସ୍, ଗଲା ଥର ଯେନ୍ତା କି ଆମର ହେ ଛାନ୍ ଠାନେ ଯେନ୍ତା କି ଛାନ୍ ଉପରେ ଦେଖୁଥିଲ କେନ୍ତା କେନ୍ତାଟା ଫଲିଥିଲା, ତ କେନ୍ତାଟା ମୁଇଁ ଚାଲ ଦେଖେଇ ଦେଇଛେଁ, ଦେଖ ଏନ୍ତାଟା ଏନ୍ତାଟା ଫଲିଥିଲା, ଇଥର ଦେଖ। ଇହାଁଟା ଦେଖିନି। ହାତୀ। ହଁ, ଆ ଦେଖ, ପାଉଡର ମାଖ ବୋଇଲେ ଭଲ୍ ଲାଗ୍‌ବା। ଆରେ, ପେଣ୍ଟ ହେଲେ ବି ଏଟା ଖତରନାକ, କେନ୍ତା ଖୁଜା ବାଜୁଛି ଧରେ। ଖୁଜା, ଖୁଜା। ଆର ଦେଖ, କେତେ ଫଲିଛେ ବହୁତଟେ। ତ ଗାଇସ୍, ଇଟାକେ ଆମେ ନେକ୍ସଟ ଦେଖିନେମା, କାଏଁଥି ବୋଇଲେ ଏବେ ଯିମା ନା, ଭାଇଟା କାଏଁଥି ବୋଇଲେ ପଲେଇ ଆସଲା ନା, ସେଥିର୍ ଲାଗି। ଅମରିଗଡ଼ ନା ଯାତ୍ରା ନିକେ। ଆଉ ଦେଖ, ଗାଡ଼ିରେ ନା ପାର୍କିଂ ହେଲା, ଗାଡ଼ିରେ ନା ବହୁତଟେ ଅଛି ଦେଖିନିଅ। ପୁରା ଇଥର ତ ଲୋକ ବହୁତ ଭିଡ଼ ହେବେ ବୋଇଲେ ଲାଗୁଛେ। କାଏଁଥି ବୋଇଲେ ଦେଖ, ଦେବତାଟା ସେନେ ଅଛେ। ତ ଯାତ୍ରାଟା ଦେଖି ଯିମା, ଭାଇଟା ଅଛେ ସେନେ, ଆଉ ଇଏ ମାନେ ନା, ତ ଚାଲ ଯିମା। ଚାବି। ତ ଚାଲ, ଯାହା ଦେଖ ଏନେ ଭିଡ଼ ଅଛେ, ତ ସେନେ ମାନେ ଦେବତା ଏବେ ନୁହେଁ ତାଡ଼େ ଗାଧି କିନା ଆସେ, କାଏଁ ଡଙ୍ଗା ଘାଟଟା ସିଆଡ଼େ। ତ ସିଆଡ଼େ କିନି ଆମେ ଆସୁଛନ୍, ଆଉ ଯାତ୍ରାଟା ଦେଖିନେମା, ଏଣ୍ଟରଟେନମେଣ୍ଟ ଆଉ ମଜା। ଫାଇନାଲି ଦେଖ, ଆଉ ମାନେ ଅମରି ଆନୁ ଦେବତାଗୁଡ଼ି ଜାଗା ନିକେ, ଆଉ ଦେଖିନ ଦେବତାଗୁଡ଼ି କେନ୍ତା ମଡିଫିକେସନ୍ କରାହେଇଛେ, ହାଁ? ଇଆଡ଼ୁ ଦେଖ ଭଲ୍ ଦିଶୁଛେ, ମାନେ ଲାଇଟ୍ ଫାଇଟ୍ କରାହେଇଛେ ସବୁ ମସ୍ତ। ଆଉ ଦେଖ ମାର୍କେଟ ଭିତର। ଆଉ ଇଆଡ଼େ କିଛି ଏନ୍ତା ଲୋକ୍ ମାନେ ଇନକେ ଦେବତା ନି ଆସବା ତାଲି ଅଛେ, ତାଲି ସେନେ ବରଗଛ ଟାନେ ଯେନ୍ତା କି ମୁଇଁ ତମକୁ ନି ଦେଖେଇ, ତ ଇନେ ଦେଖାମି ହେଲେ। ତ ମୋର୍ ଇକନେ ଯାତ୍ରା ନିକେ କାଁ ଥିଲେ ଦେବତାଟା ଇନକେ ଆସବା ନି ତ ହେଇଥିଲେ ମାହୋଲଟା ଗରମ ନି ହେବାର ତାଲି। ଆଉ ଦେଖ ଦା ବୋଲେ ତା ମାନେ ତାକର ଦୁକାନ ଉପରେ ଖୁଆବେ, ତ ଚାଲ ଯାଉଛେ। ହେନ୍ତା ବୋଲଛେ ତ? ପକ୍କା ତ? ଆଚ୍ଛା ଚାଲ। ଓଏ, ଇଆଡ଼େ, ଇଆଡ଼େ ରୋଡ। ଇ ବାଟୁ କେନ୍ ଆଡ଼େ ପଲଉଛୁ? ଇଆଡ଼େ ଚାଲ। ତ ଦେଖ ଗାଇସ୍, ଆମର ସାପ ଧରୁ ଭାଇଟା ଆଗେ ଆଗେ ପୁରା ଯାଉଛେ। ତ ଆମେ କିଛି ଏନ୍ତା କେଟା ସବୁ ବୁଟ୍ ସୁଟ୍ ମାରିକରା ପୁରା ପଲେଇ ଆସିଛୁ। ଆଉ ମାହୋଲଟା ଗରମ ନି ହେବାର ତାଲି, କାଁ ହେଟା ଗୁଡ଼ିଆ ଗୁଡ଼ି ଠାନକେ ଦେବତା ନି ଆସବାର ତାଲି। ଦୁକାନକେ ଯିନେ ଧୁମ୍ ଖୁଲୁଛେ ଲୋକ, ତାପରେ ଆସ୍ତେ ଆସ୍ତେ ମାନେ ଭିଡ଼ ହେବାକେ ଲାଗଲାନ, କାହିଁ ନାଇଟ୍ ହେବାକେ ଲାଗଲାନ, ଆଉ ଆନିଛନ୍ ଦା ତାକର ଦୁକାନକେ, ଯେନ୍ଟା ଖାବାର୍ ଲାଗି। ହାଜିର ଚାଲଲା କେଁ? ତ ଇଧର ଇନେ ଖାନା। ଓ ମାଇ ଗଡ୍। ଆଉ ଆସ୍ତେ ଆସ୍ତେ ଆରୁ ଲୋକ ହିଆଡ଼େ ଆସ, ମାନେ ହିଆଡ଼େ ଦେବତା ଆସିନି। ଗାଇସ୍, ଫାଇନାଲି ଦେଖ, ଖାଇବାର ପାର୍ସଲ ହେଇଗଲା ପିକ୍, ଆଉ ଏବେ ଯେନ୍ତା କି ଖାଇବେ। ଆଏଁ, କାଣା ବୋଲୁଛୁ? ଗିଲ୍ଲା? ମୁଇଁ ଇଏ ଦେଖୁଥିମି କେ ଖାଇମି? ଖାଇବାଟା କି ଦେଖବାରଟା? ପିଇବାରଟା ଏଇଟା ପରେ। ନାଇଟ୍ ହେଇଛେ, ଲେକିନ୍ ଆମେ ଏଇଟା ହଉଛେ ଆମର ପୁରୁଣା ହାଇସ୍କୁଲ, ଯେନ୍ଟା କି ଆମେ ଏଣ୍ଟ୍ରି କରିଛୁ, ଦେଖିନିଅ। ତ ଇଆଦେ ଥିବା ଥୋଡ଼ି ଥୋଡ଼ି ମାନେ ଆଇଛୁ ତ, ଯେହେତୁ ମୁଇଁ ହାଇସ୍କୁଲ ଆଡ଼େ କିନ୍ଦ୍ରି ଦେସି ବନି, ଆଉ ହାଇସ୍କୁଲ ଭିତରକେ ପଲେଇ ଆସୁନୁ ନା, ତ ମୁଇଁ ଲାଇଟ୍ଟା ଆଡ଼ୁ ଗଲା ବେଲକେ ଦେଖାମି। ତ ଆମେ ଇଆଡ଼ୁ ଯାଉଛୁ, ଆଉ ସିଆଡ଼ୁ କରି ଭିତର ଟିକେ ଏଣ୍ଟ୍ରି କରମୁ, କେନ୍ତା ଲାଗ୍ବା ଯେ ଦେଖମା। ଆଣ୍ଡ ଚାଲ ମୁଇଁ ଦେଖାମା 5T ପରେ ଗାଇସ୍, କଲେଜ ନୁ ପୁରା ମାନେ ମସ୍ତ ଲାଗ୍ସି ଇନେ ଏଖା, ସବୁ କିଛି 5T। Starting vlog ଇନୁ ହେଇଥିଲା, ଏନ୍ତା ଦେଖେଇଥିନି, ଦେଖବ। ଷ୍ଟାର୍ଟିଂ ଭ୍ଲଗ୍ କିଛି ଏନ୍ତା ଥିଲା, ଲେକିନ୍ ମୁଇଁ ସୁଟିଂ କରୁଛେଁ, ଲେକିନ୍ ଚାରିଆଡ଼େ CC footage ଅଛେ, ତ ଆଗକେ ଅଛେ CC footage ମୁଇଁ ଦେଖେଇଦେମି। ଦେଖିନିଅ, ପୁରା ସବୁ ପୁରୁଣା କଥା ମାନେ ୟାଦ୍ ଆସି ଗାଇସ୍। ଆଣ୍ଡ ଚଲୋ, ଇଆଡ଼େ CC footage ଲାଗିଛେ, ଆଗକେ କାଣା ଦେଖାମି ବୋଲଛେଁ। ଚାଲ, ମାନେ ମୁଇଁ ଖାଲି ଲାଇଟ୍ ଦେଖାମି, ଇନେ କିଛି ଦେଖେନ। କାଣା ଦେଖୁଛେ, କାଁ ଦର୍ପଣ। ତ ଗାଇସ୍, ଦେଖିନିଅ, ପୁରା ଅନ୍ଧାର ଦିଶେ, ମୁଇଁ ତ କାଲା ବିଟୁ ଦିଶେ, କାଣା କହେମି। ସୋ ଗାଇସ୍, ମାନେ ଯାତ୍ରା ତ ଦେଖନୁ, ଆଉ ମାନେ କୁଡ଼ ବୁଝେ ବୋଲେ ଭାବୁଥିନୁ, କାଏଁ ଥିଲେ ବଲି ମାନେ ଦେବେ, ତ ସେନେ ଯେନ୍ତା କି ମାନେ ଦେଖି ନି ହୁଏନ, କାଏଁ ଥିଲେ ବହୁତ ନାଇଟ୍ ହେଲାନ, ଇଆଡ଼େ ଦେଖି ନି ଚାଲିଛେ ତାଲି ଭିଡ଼ଟା, ତ ଆମେ ଏବେ ଯିବୁ ନା ବୋଲି ଭାବୁଛୁଁ। ମାନେ ଦେଖ, ଗାଡ଼ି ଷ୍ଟାର୍ଟ କରି ସାରିଲେନ, ଏଣ୍ଡ ମୁଇଁ ଯାଏସି ବଏସି, ତ ଯାତ୍ରା ଆଗକେ ନି ଦେଖି ହୁଏନ, ତ ସେଥିର୍ ଲାଗି ଯାଉନ ଆଗକେ, କାଏଁ ଥିଲେ ବୋଲେ ଇନ ଭାଗମାନ। ତ ଚାଲ ଗାଇସ୍ ଯିମା, ଆଉ କାଁ କର୍ମା, ଇନ ବହୁତ ରାତ ହେବା, କାଏଁ ଥିଲେ ଟାଇମ୍ 8 ହେଇଗଲାନ, ଆଉ ଆମକୁ ଗୁଟେ ରାତ ହେଇଯିବା, ତ ସେଥିର୍ ଲାଗି ଯିମା ନା ବୋଲୁଛେଁ, ତ ଚାଲ ଯିମା ନା। ସୋ ଗାଇସ୍, ସେନୁ ତ ଯାତ୍ରା ଯୁତ୍ରୀ ଦେଖିନା ଆମେ ଜଷ୍ଟ ପଲେଇ ଆନୁ। ତ ମାନେ ଲାଷ୍ଟ ତ ରହିଥିତୁ, ତ କାଏଁଥିଲେ ନି ରହି, ତ ତମେ ଦେଖିପାରୁଥ ବହୁତ ନାଇଟ୍ ହେଇଗଲା, ତ ସେଥିଲାଗି ଆମେ ପଲେଇ ଆସିଲୁ ନ। ଆଉ ଗାଇସ୍, ଭିଡ଼ିଓଟା କେନ୍ତା ଲାଗଲା ଟିକେ କମେଣ୍ଟରେ କହେବ, ଏଣ୍ଡ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ କରି ପକାବ, ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖାମା କିଛି ଗୁଟା ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍‌ରେ, तब तक के लिए ବାଇ ବାଇ ଗାଇସ୍।